ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ, ଜୁହାର। ଆଜି ଆମର ନୂଆ ବ୍ଲଗ୍ ଲକି ଲଭଲି ୟୁଟ୍ୟୁବ୍ ସମ୍ବଲପୁରୀ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ଆସିଛୁଁ ଖେତ୍, ଆଉ ସକାଲୁ ସକାଲୁ ଆମର୍ ଖେତ୍ ବୁଲା ଚାଲିଛେ। ଆମେ ଆସିଛୁଁ ଖେତ୍, ତ ଦେଖୁନ୍ ଖେତେ କାଁ କାଁ କରମୁ, ଆର୍ ଆମର୍ ବ୍ଲଗ୍‌କେ ଏନ୍ଜୟ କରୁନ୍। ମୁଇଁ ଆଉ ବାବୁ ଆସିଛୁଁ, ସେ ଆସୁଛେ, ଇଟା ରାସ୍ତାନେ ଅଛେ। ମୁଇଁ ଆଗ୍‌କେ ଟିକେ ଭାଗି ଆସିନି ନା। ଆଜି ଯଉଁ ସକାଲୁ ସକାଲୁ ଧାନ୍ ଧୁନା ଟିକେ ଦେଖିକିରି ଆସ୍ମା ବେନି। ଆଉ ଇଟା ଆମେ ଯେନ୍ଟା କି ଖେତ୍ କମେଇଛୁଁ, ଯେନ୍ଟା ଧାନ୍ ବାହାରି ବସଲାନା, ଆଜି ଦେଖାମି, ଆପଣମାନେ ଦେଖିବେ। ଏଟା ଆସିଛୁଁ ସକାଲୁ, ଆଉ ଖେତ୍ ଖୁତା ବୁଲି ବୁଲା କରି ଯିମୁ ଘରକେ। ଆପଣମାନେ ଦେଖିବେ, ଆମର୍ ବ୍ଲଗ୍ କେନ୍ତା ଲାଗ୍ବା ଯେ କମେଣ୍ଟ କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ଜଣାବେ। ଏ ମା, ଇଟା କେଁ ଭାଜି ହେ? କାଣା ତେଲ ଅଛେ ଇଟା? ଇଟା ଭାଜି। ଇଟା କେଁ ଭାଜି କହେସନ୍ ଗା ଇଟାକେ? କାଣା ଇ କାଣା ଗୁଟେ କହେସନ୍ ନା ଭାଜିକେ, ବାକି ମତେ ଟିକେ ସୁନ୍ ନି ଆସବା। ଭାଜି ଭଲ୍ ହେଇଛେ, ପୁରା ଲସ୍ ଲସ୍ ହଉଛେ। ଇଟା ତୁଲୁଛେ, ଏକ ନମ୍ବର୍ ଲାଗ୍ସି ଭାଜି ପୁରା। ଆଉ ରାନ୍ଧମା, ଖାଏମା। ପୁରା ଖତ୍ ଗଦା ହେଇଛେ କିନି, ଖତ୍ ପାଖେ ହେଇଛେ, ଗୋବର୍ ଖତ୍। ତ ବଢ଼ିଆ ହେଇଛେ ଭାଜି ଶାଗ୍, ପୁରା ପିଓର ହେଇଛେ, ଅର୍ଗାନିକ୍, ତ ଭଲ୍ ଲାଗୁଛେ। ତୁଲମା। ଆଉ ଇଟା ସକାଲୁ ସକାଲୁ ଆମେ ଆସିଯାଇଛୁଁ ଖେତ୍। ଖେତ୍ ନେ ଦେଖିନି ଫ୍ରେଶ୍ ଫ୍ରେଶ୍ ଭାଜି, ତ କାହାକେ ତୁଲବାର୍ ଲାଗି ମନ୍ ନି ଲାଗେ, ତ ମୁଇଁ ତୁଲିଛେଁ। ଆଉ ବାବୁ ଆମର ତୁଲୁଛେ। ବହୁତ ସାରା ହେଇଛେ ଭାଜି। ଚାଲ, ଆଜି ଆମର୍ ଖେତ୍ ବୁଲମା। ଆଉ ଦେଖୁନ୍, ଆମର୍ ଖେତ୍ ବୁଲାବୁଲି ଚାଲୁଛେ। ବାବୁ, ଆ। ଏଟା ଆମର୍ ଖେତେ ଗୁଟେ ଘର୍ ଗୁଟେ ବନିଥିଲା, ଯେଟା କି 4-5 ବର୍ଷ ହେଇଗଲାନା, ସେଟା ଉଦରି ଉଦ୍ରା ଗଲାନା। ଏଟାକେ ଭଙ୍ଗେଇ କରି ସେ ସାଇଡ୍ ନେ, ଯେନ୍ଟା କି ସେ ସାଇଡ୍ ନେ, ଇଆଡ଼େ, ଇ ସାଇଡ୍ ନେ, ଇ ସାଇଡ୍‌ରେ ଯେନ୍ଟା କି ବନା ହେବା ନୂଆ ଘର୍ ବୋଲିକରି ଭାବିଛୁଁ। ସାମାନ୍ ପତର୍ ବି ଗଦେଇଛୁଁ। ଆଉ ଏବେ ଆମେ ଆସିଗନୁ ନା ଆମର୍ ଧାନ୍ ଡୁଲି ନିକେ। ଆଉ ଏଟା କେଁ ଫୁଲ୍ ଯେ କହେବେ, କେଁ ଗଛର୍ ଫୁଲ୍ ଯେ ଏଟା କହେବେ। ଆଉ ଏବେ ଆମର୍ ଖେତ୍ ଦେଖାମି, ତ ବ୍ୟାକ୍ କ୍ୟାମେରା ନେ ଆପଣ ଦେଖିବେ। ହାଇ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମର୍ ଧାନ୍, ଯେନ୍ଟା କି ଏବେ ବାହାରିବା ପୁରା ପାଖାପାଖି ହେଇଗଲାନା। ଆରୁ ଇଟା ବାହାରୁଛେ ଗୁଟେ ଗୁଟେ। ଇଟା ଦେଖିଥିନୁ ପେନ୍ କେନ୍ ଅଛେ କି ନି ବୋଲିକରି, ପେନ୍ ବି ଠିକ୍ ଭାବେ ଅଛେ। ଆଉ ଆମର୍ ବାବୁ ଇଟା ଦେଖୁଛେ ପେନ୍ କେନ୍ ଆଡ଼ୁ ଯାଉଛେ ବୋଲିକରି। ଇଟା ଦେଖୁନ୍, ଇଟା ଆମର୍ ଖେତ୍, ଯେନ୍ଟା କି ଧାନ୍ ଚାଷ୍ କରାହେଇଥିଲା। ଏବେ ଧାନ୍ ଭଲ୍ ଦିଶୁଛେ କି କେନ୍ତା ଦିଶୁଛେ, ଆପଣମାନେ କମେଣ୍ଟ କରବେ, କହେବେ ମୋର୍ ଧାନ୍ କେନ୍ତା ଦିଶୁଛେ ଯେ। ବାହାରିବା ଟାଇମ୍ ହେଇଗଲାନା, ଗୁଟେ ଗୁଟେ ବାହାରି ଆସୁଛେ। ଏବେ ଖେତ୍ ବୁଲା ଚାଲୁଛେ ଆମର୍, ବୁଲାବୁଲି ଚାଲୁଛେ। ଏଟା ବି ଆମର୍ ଖେତ୍, ତାପରେ ଏଟା ବି ଆମର୍ ଖେତ୍, ତାପରେ ସେ ଆଡ଼ର୍‌ଟା ବି ଆମର୍ ଖେତ୍। ପୁରା ସେହେ ତକ୍ ଯେତ୍‌କି ଦିଶୁଛେ, ଇ ଗଛ୍ ଗୁଟେ ଯେନ୍ ଦିଶୁଛେ, ଇଟା ମୋର୍ ହାତ୍ ପାଖେ, ଏତ୍କି ଦୂର୍ ତକ୍ ଆମର୍ ଖେତ୍ ଅଛେ। ଇଟା ଦେଖୁଛୁଁ କେନ୍ତା ଅଛେ ବୋଲିକରି। 2-4 ଦିନ୍ ହେଇଥିଲାନ ଆମର୍ ଖେତ୍ ଆଡ଼େ ନି ଆସୁଥି। ଆଉ ଇଟା ଆସିଛୁଁ ପେନ୍ ପୁନା ଦେଖମା ବୋଲିକରି, ବାବୁ, ଲକି ବାବୁ ଆଉ ମୁଇଁ କରି। ଆଉ ଦେଖୁଛୁଁ, ସେ ବସିଛେ, ଏନେ ଖେଲୁଛେ। ସେ ପୁଲି ଅଛେ, ପୁଲି ପାଖେ। ଏ ବାବୁ, ଚାଲ୍। ସିଆଡ଼େ ଯିମା, ତଲ୍ ଆଡ଼େ ଯିମା, ତଲ୍ ଆଡ଼େ ଯିମା। ତଲ୍ ଆଡ଼ୁ ବି ସବୁଆଡ଼ୁ ଟିକେ ଗୁଟେ ରାଉଣ୍ଡ କିନ୍ଦ୍ରି ଦେଲେ ଭଲ୍ ହେସି। କେନେ ମୂଷା ମୂଷି କାଟିଥିବା କି ରୋଗ୍ ପୋକ୍ ଲାଗିଥିବା, ସବୁ ଦେଖସୁଁ। ଆଉ ଇଟା ଯାଏସୁଁ, ଇଟା ଯାଉଛୁଁ। ଦେଖୁନ୍ କେନ୍ତା ହେଇଛେ ହରା ଭରା ଖେତ୍ ଆମର୍। ଫାର୍ଷ୍ଟ ଟାଇମ୍ ଡାଲୁଆ ଚାଷ୍ ହଉଛେ ଆମର୍ ଗାଁନେ, ନି ହଉଥି। ବେଲେ କେନାଲ୍ ପେନ୍ ବି ଫାର୍ଷ୍ଟ ଟାଇମ୍ ଏଖା ଛାଡ଼ିଛେ ଆମର୍ ଗାଁନେ ଇ ବର୍ଷ ଡାଲୁଆ ଚାଷ୍ ଲାଗି। ତ ସବୁଆଡ଼େ ଖେତ୍ ମାନେ କରାହଉଛେ। ଆଉ ଇଟା ଦେଖୁନ୍। ଆମର୍ ଖେତ୍ ବୁଲା ଚାଲୁଛେ, ବୁଲୁଛୁଁ ଆମେ ଦେଖି ଦେଖି। ହରିୟାଲି ହରିୟାଲି ଖେତ୍, ପୁରା ଶାଗୁଆ ଶାଗୁଆ ଦିଶୁଛେ। ଆଗୋ ତ ଚନା, ମୁଗ୍, ମୁସ୍ରି ଇଟା ମାନେ ଚାଷ୍ କରା ହଉଥିଲା, ଯେତେବେଲେ ଧାନ୍ ଚାଷ୍ ନି ହଉଥି। ଇ ବର୍ଷ ପହେଲା କରି ଇଟା ଧାନ୍ ଚାଷ୍ କରା ହଉଛେ। ଆଉ କେନ୍ତା ହେଇଛେ, ଆମେ ତ ଫାର୍ଷ୍ଟ କରି କମେଇଛୁଁ ଇ ବର୍ଷ ଧାନ୍। ତ ଦେଖବେ, ଟିକେ କହେବେ ଧାନ୍ ଭଲ୍ ହେଇଛେ କି କେନ୍ତା ଯେ। ଇଟା ମହୁଲ୍ ଗଛ୍ ଗୁଟେ ଅଛେ, ମହୁଲ୍ ବନେ ହେସି, ଦୁଇ ତିନ୍ ବସ୍ତା ବେଟ୍ଲେ। ଦୁଇଟା ଅଛେ, ଇଟା ଗୁଟେ ଆଉ ଇଟା ଗୁଟେ। ଯେ ଇ ବର୍ଷ ତ ଗଲା, ସବୁ ଧାନ୍ ଡୁଲି ନେ ଏଖା ପଡ଼ବା ଇନେ, ତ ବେଟି ନି ହୁଏ। ଇ ବର୍ଷ ମହୁଲ୍ ମୁହୁଲା ବେଟି ନି ହୁଏ, ନାଇଁ ହେଲେ ଦୁଇଟା ଗଛର ଦୁଇ ବସ୍ତା ହେଇଯାଏସି ଆରାମସେ। ଇଟା ସେ ବେଟି ହଉଥିଲା, ଆଘୁ ଚନା ଚୁନି କରୁଥିନୁ ଯେ, ଇ ପାଖେ ସବୁ ପଡ଼ବା। ଏବେ ତ ଧାନ୍ ଅଛେ, ଆରୁ କେନେ ପଡ଼ବା, ନି ପଡ଼େ ନା କିନି। ଏଟା ଦେଖୁନ୍, ଆମର୍ ଧାନ୍ କେନ୍ତା ଅଛେ ଯେ। ଆଉ ଇଟା ଯଉଁ ଆଗକେ ଆଗକେ ବୁଲମା ଆର୍ ଦେଖମା ଆମର୍ ଖେତ୍। ସକାଲୁ ସକାଲୁ ଖେତ୍ ବୁଲି ଆବାର ମଜା ଗୁଟେ ଅଲଗା। ହରା ଭରା ଖେତ୍ ଦେଖବ, ନେଚୁରାଲ୍ ହାବା ଖାଏବ, ଏକ ନମ୍ବର୍ ଲାଗ୍ସି ପୁରା। ଯଉଁ ଦେଖମା ବୁଲି ବୁଲି ଆମର୍ ଖେତ୍ ଆପଣମାନକେ ଦେଖଉଛେଁ। ମୁଇଁ ଖେତ୍ ବି ଆଏସି, ତୁନ୍ ଶାଗ୍ ବି ଘିନି ଯାଏସି, ସବୁ କାମ୍ କରସି ମୁଇଁ। ଆପଣମାନେ ସବୁ କାମ୍ କରୁଛେ ବୋଲିକରି କମେଣ୍ଟ ନି କରବେ। ମୁଇଁ ଯେତେବେଲେ ଯେନ୍ଟା କରବାର୍ କଥା ସେ କାମ୍ କରସି। ଆଉ ଆପଣମାନକେ ଦେଖାବି କାଣା କାଣା କରସୁଁ ଯେ। ଆଉ ଇନେ ଆମର୍ ବାବୁ ଅଛେ, ଇନେ ଇନରୁ ପେନ୍ ଆଏସି, ଯେନ୍ଟାକି ଆମେ କେନୁ ପେନ୍ ଆନସୁଁ ଆମର୍ ଖେତ୍ କମାବାର୍ ଲାଗି ଯେ। ଦେଖୁନ୍, ଇଟା ମୁଇଁ ଯାଉଛେଁ, ଇଟା ନାଲା କରାହେଇଛେ ନାଲିନେ। ଇଟା ଆମର୍ ଡୁଲି, ଇନରୁ ପାଣି ଆନସୁଁ ଆମର୍ ଡୁଲିରୁ। ଇଟା ପ୍ରେସର୍ ଟିକେ କମ୍ ଅଛେ ଆଜି, ନାଇଁ ହେଲେ ପୁରା ବହୁତ ଉପରକେ ପୁରା ସେ ପାଇପ୍ ପେନ୍ ବାହାରସି। ଏଟା କମ୍ ପେନ୍ ପ୍ରେସର୍ ଆସୁଛେ ଆଜି, ତ କମ୍ ଆସୁଛେ। ଫିର୍ ବି ଆମର୍ ଖେତ୍ କମାବାର୍ ଲାଗି ସଫିସିଏଣ୍ଟ ପେନ୍ ହେଇଯାଏସି ଏଟା। ଆଉ ଦେଖୁନ୍, ସବୁଆଡ଼େ ତ ଏନ୍ତା ହେଇଛେ ଆମର୍ ଧାନ୍। ଆପଣମାନେ କିଏ କିଏ ଖେତ୍ କମାସନ୍ ଯେ, ଧାନ୍ ଚାଷ୍ କରସନ୍ ଯେ, କମେଣ୍ଟ ଟିକେ କରବେ, ଆମର୍ ଧାନ୍ କେନ୍ତା ହେଇଛେ ଯେ, ଭଲ୍ ହେଇଛେ କି କେନ୍ତା ଯେ, ଆଉ ଜଣାବେ ଟିକେ। ଆଉ ସବସ୍କ୍ରାଇବ୍, ଲାଇକ୍, ସେୟାର୍ ଟିକେ କରବାକେ ନି ଭୁଲବେ। ବାକି କେନ୍ତା ହଉଛେ ଯେ ଆମର୍ ନୂଆ ନୂଆ ଭିଡ଼ିଓ କରଛୁଁ କିନି, କାଣା କାଣା ଭୁଲ୍ ଚୁକ୍ ଥିଲେ ମାଫ୍ କରବେ, ଆଉ ଟିକେ ବତାବେ, କମେଣ୍ଟ କରବେ, ଆଉ ଜଣାବେ ଟିକେ। ଆଜିର୍ ବ୍ଲଗ୍‌କେ ଇନେ ରଖୁଛୁଁ ଗାଇସ୍। ଲାଇକ୍ କରବେ, ସେୟାର୍ କରବେ, ସବସ୍କ୍ରାଇବ୍ କରବେ। ନି ଭୁଲବେ। ଇନ ଆମର୍ ବ୍ଲଗ୍‌କେ ଏଣ୍ଡ କରୁଛୁଁ। ବାଏ ବାଏ, ଟାଟା।